ପ୍ରେମ୍ ନାଇଁ ଜାନେ ଜାତ୍ ଧରମ୍, ପ୍ରେମ୍ ନାଇଁ ଜାନେ ଧନୀ ଗରିବ୍। ପ୍ରେମ୍ ଲାଗି କାହାର ଜୀବନ ଯାଏସି ତ କାହାର ଜୀବନ ବଞ୍ଚସି। ଇହାଦେ ପ୍ରେମ୍‌କେ ନେଇକରି ଏନ୍ତା ଘଟଣାଟେ ଘଟିଛେ, ଯେନ୍ଟା କି ଚର୍ଚ୍ଚାର ବିଷୟ ହେଇଛେ। ବଲାଙ୍ଗୀର ଜିଲ୍ଲା ସଇଁତଲାରେ ଜଣେ ଡ୍ରାଇଭର ମାଲିକେନ୍‌ର ପ୍ରେମ୍ ଥି ପଡ଼ି ଜୀବନ ଦେଇ ଦେଇଛନ୍। ଡ୍ରାଇଭରର ପରିବାରର ଲୋକର କହେବାର ହିସାବେ ଡ୍ରାଇଭର ମାଲିକେନ୍‌ର ଗାଡ଼ି ଚଲୁଥିବା ବେଲକେ ଲଭ୍ ହେଇଥିଲା। ମାଲିକେନ୍ ଆର୍ ଡ୍ରାଇଭରର ଫଟୋ ବି ଭାଇରାଲ ହେଇଥିଲା। ଶେଷରେ ଡ୍ରାଇଭର ମାଲିକେନ୍‌କେ ସୁଇସାଇଡ୍ କରୁଛେଁ ବୋଲି ଧମକ ବି ଦେଇଥିଲେ, ଯେନ୍ଟା କି କଲ୍ ରେକର୍ଡ ଏବେ ଭାଇରାଲ। ଆରକର ଦିନର ସକାଲେ ଡ୍ରାଇଭର ସଇଁତଲା ରେଲ୍ ଷ୍ଟେସନରେ ସୁଇସାଇଡ୍ କରି ନେଇଥିଲେ। ହେଁ? କାଁ ହେଲା ଯେ? ତମେ କେନ ଅଛ? ଘରକେ ଆଗ ଯାଅ ତ। ନାଇଁ, ନାଇଁ। ତୁମେ ଯିବ କି ନି ଘରକେ? କେନ ଅଛ ତମେ? ମୁଇଁ ଯେନ ଥିଲେ ଅଛେନ। ତମର ମା ଫୋନ କଲେନ ଘରକେ। କାଁ ବୋଲି? ଥାନାରେ କେସ୍ ଦେଇ ଯାଉଛନ୍ ତମର ନାଁରେ ବୋଲିକିନା। କାଁ ହେଲା ଯେ? ମୋର ନାଁରେ କେସ୍ ଦେଇ ଯାଉଛନ୍। କାଁ ହେଲା ଯେ? କାଁ ହେଲା ଯେ ଜାଣିଥିବ ତମେ। ମୁଇଁ ତ କିଛି ନି କହବା। ମୁଇଁ ନାଇଁ ଜାଣେ, ସେ ମୋର ନାଁରେ କେସ୍ ଦେଇ ଯାଉଛନ୍ ପରେ। ତମେ ସିଧା, ତମେ ଚାହୁଁଛ କି ମୁଇଁ ଯାଏସି ବୋଲିକିନା ଜେଲକେ? କି ଘରକେ ଯିବ? ମୁଇଁ ଘରକେ ନାଇଁ, ସୁଇସାଇଡ୍ କରବାର୍ ଲାଗି ଯାଉଛେଁ। ତମେ ଘରକେ ଯାଅ ବୋଲି ପରେ। ଘରକେ ନାଇଁ ଯାଏ ମୁଇଁ। ତମେ ଚୁପଚାପ ଘରକେ ଯାଅ, ତମର ମା ଫୋନ କଲେନ। ମୁଇଁ ଘରକେ ନାଇଁ ଯାଏ। ତ ଯିବ କି ନାଇଁ ଘରକେ? ନାଇଁ ଯାଏ ଘରକେ। କେନ ଅଛ? କାଁ ହେଲା ଯେ? କେନ ଅଛ ତମେ? ଘରକେ ଯାଅ ତ କହିଲି ତମକେ। ନାଇଁ, ନାଇଁ, ଘରକେ ନାଇଁ ଯାଏ। ତମର ଲାଗି ମୁଇଁ ହଇରାଣ ହଉଛେଁ। ତମର ମା ମତେ ଦୋଷ ଦଉଛନ୍। ତମେ ଘରକେ ଯାଅ ଆଗ, ମୁଇଁ ଥାନାରେ କେସ୍ ଦେଇ ଯାଉଛେଁ ବୋଇଲେନ ମତେ। ମୁଇଁ ଘରକେ ନାଇଁ ଯାଏ। ପିଲା କଥା ଟିକେ ଭାବ, ମୋର ଛୁଆ ପିଲା କଥା ଟିକେ ଭାବ ହେଲେ। ନିଜର କଥା ନାଇଁ ଭାବଲେ ନାଇଁ। କାଣା ଭାବଲ? କାଣା ହେବା, ମୋର ଅବସ୍ଥା ଟିକେ ଭାବ ତମେ। ଆଗରୁ ଭାବି ନି ପାରଲ କେଁ? ତମେ ନି କେଁ, ତମର କଥା ତ ନି ଭାବବାର, କମ ସେ କମ ମୋର କଥା କି ମୋର ଛୁଆ ପିଲା କଥା ତ ଟିକେ ହେଲେ ଭାବ। ତମେ ଆଗରୁ ନି ଭାବି ପାରଲ କେଁ? ନାଇଁ, ମୁଇଁ ତମକେ କେତେ ବୁଝେଇଛେଁ। କାଣା ବୁଝେଇଥିଲ ମତେ? କେତେ ବୁଝାଲି ମୁଇଁ ତମକେ କହ। ନାଇଁ, ମୋର ହେଁ? ତାପରେ ଦେଖ, ନମ୍ବର ବ୍ଲକ୍ ନାଇଁ କଲି, ହେଥିଲାଗି ଜାଣିକିନା କଲି। କମ ସେ କମ ହେତିକି ତ ସୁଧରିବ ବୋଲିକିନା କି କହେଲା ପରେ ବି। ତମେ କାଣା ଚାହୁଁଛ କି, ଚାହୁଁଛ ଜେଲକେ ଯାଏ କି ମୁଇଁ ଏଇଟା ହଇରାଣ ହୁଏ? ହାଁ? ଘରକେ ଯାଅ, ଘରକେ ଯାଅ। ଘରକେ ମୁଇଁ ଯାଏନି, ଯାଏନି, ନି ଯାଏ, ନି ଯାଏ, ନି ଯାଏ। ଘରକେ ଆଗ ଯାଅ ବେଲି ମୁଇଁ। ମୁଇଁ ଘରକେ ଟୋଟାଲି ନି ଯାଏ। ଘରକେ ଯାଅ। ମୁଇଁ ଘରକେ ନି ଯାଏ, ସୁଇସାଇଡ୍ କରବାର ମୁଡେ ବାହାରିଛେଁ, ସୁଇସାଇଡ୍ ପାଖେ କରମି, କରମି। ବୋଲିକିନା। କାଣା? ମୋର୍ ନାଁରେ କେସ୍ ଚାହୁଁଛ, ମୁଇଁ ଜେଲ୍ ଯାଏ ଚାହୁଁଛ, ଏଇଟା ଚାହୁଁଛ ତ? ତମର ନାଁରେ, ଶୁଣ, ତମର ନାଁରେ କେସ୍ ଦିଆହେବା। ମୋର୍ ନାଁରେ କାଣା କହେବ? ମୋର୍ ନାଁରେ ତ କହି ସାରିଲେନ, ମୋର୍ ମା ବାପା ସମସ୍ତେ କହି ସାରିଲେନ। ତମର ଲାଗି ମୋର୍ ପିଲା ଯାଉଛେ ସୁଇସାଇଡ୍ କରି, ତମର ନାଁରେ ଥାନାରେ ଯାଉଛନ୍ ଦେଇ ବୋଲି କହି ସାରିଲେନ। ତମେ କାଣା ଚାହୁଁଛ? ମୁଇଁ ଯାଏସି, ଥାନାକେ ଯାଏସି ଚାହୁଁଛ, ହେଟା ତ ଇଏ ବଦନାମ କରବାର୍ ଲାଗି ଚାହୁଁଛ ତ? ମୁଇଁ ତ ନି କହି ଏନ୍ତା କେବେ ମୋର୍ ମାକେ କିଛି ମୁଇଁ କହେନି। ମା ବାପା ତ କହୁଛନ୍, ତମେ ନି କହେଲେ କାଣା ହେବା? ତମର ଭୁଲ୍ କିଏ ଦେଖବା କେଁ? ସବୁ ତ ମୋର୍ ଭୁଲ୍ ଏକା ଦେଖବେ ନା। ତମେ ତ କହେଲେ କାଣା ହେବା? ତମର ମା ବାପା ହେତେ କହିଲେନ ଯେ ଆମେ ଯାଉଛୁ, ମୋର୍ ପିଲା ଯଦି କାଣା ବି ହେଲା, ମୋର୍ ପିଲା ଯଦି ସୁଇସାଇଡ୍ କଲା ବୋଇଲେ ତମକେ ଆମେ ନି ଛାଡୁ, ଥାନାରେ ଦେମୁ ତମକେ ବୋଲି କହିଲେନ ମତେ। ହେଲା, ତମେ ଯଦି ଚାହୁଁଛ ଲୋକ ହସା ନି ହୁଏ, ଜେଲ୍ ନି ଯାଏ ବୋଲି, ହାତ ଯୋଡୁଛେଁ ତମକେ, ଘରକେ ଯାଅ। ମୁଇଁ ଘରକେ ନାଇଁ ଯାଏ। ଘରକେ ଯାଅ, ଘରକେ ଯାଅ, ହୋସ୍‌କେ ଆସ କାଲି, ଆର୍ କାଲି କଥା ହେବ। ମୋର ହୋସ୍ ଆସ, ହୋସ୍‌ରେ ନାଇନ ତମେ। ମୋର ହୋସ୍ ଉଡ଼ିଗଲାନ, ଜାନଲ ତ, ମୋର ହୋସ୍ ଉଡ଼ିଗଲାନ, ମୁଇଁ ଯିବାର୍ ଲାଗି ନି ଚାହ୍ବାର୍ ଆରୁ। ତମେ ଯିବାର୍ ଲାଗି ଚାହୁଁ ନି ଚାହୁଁ, ତମେ ଏବେ ଘରକେ ଯାଅ ତ, ତମର ମୁଡ୍ କାମ ନି ଦେବା। ମୁଇଁ ଘରକେ ଟୋଟାଲି ନି ଯାଏ। ଘରକେ ଯାଅ ବେଲି ମୁଇଁ। ଟୋଟାଲି, ଟୋଟାଲି ନି ଯାଏ। ହଜାରେ ଲୋକ୍ ବୁଝନ୍, ଭଗବାନ ବୁଝାଲେ ବି ନି ଯାଏ ଘରକେ, ଆର୍ ସୁଇସାଇଡ୍ କରମି, କରମି ହାଜ୍। ପାଗଳ ମାନଙ୍କର ଏନ୍ତା କାଁ ହେଲା ଯେ ହଉଛ? ପାଗଳ କାଣା? ପାଗଳ ତ କରିଦେଲ ତମେ। ନିଶା ଖାଇଛ କେଁ? ପାଗଳ ତମେ କରିଦେଲ ମତେ, ଜାନଲ ତ। ପାଗଳ ତମେ ମତେ କଲ, ଜାନଲ ତ। ପାଗଳ ମୁଇଁ ନାଇଁ ଥିଲେ ଆଗରୁ। ତମେ ଶୁଣ, ତମେ ଟିକେ ଶୁଣ, ଏବେ ରାଗର ମୁଡରେ ଅଛ, ତମର ମୁଡ୍ କାମ ନି କରବା, ଟିକେ ସୁସ୍ଥ ଭାବେ ଭାବ, ତମେ ଟିକେ ଭଲ ହୁଅ, କାଲକେ ଫୋନ କରବ, ହେଲା? ମୁଇଁ ଫୋନ କାଣା, ମୁଇଁ ଥିଲେ ତ ମୁଇଁ କାଲକେ ଆସ, କାଲକେ ଆସ, କଥା ହେବ। କାଲକେ ମୁଇଁ ଥିଲେ ତ ଫୋନ କରମି ତମକେ। ଥିଲେ ତ ତମେ ଘରକେ ଯାଅ, ତମର ମା ବାପା କଥା, ତମର ଭଉଣୀ କଥା ଟିକେ ହେଲେ ଭାବ। ମୁଇଁ ଘରକେ ଟୋଟାଲି ନି ଯାଏ, ଟୋଟାଲି ନି ଯାଏ, ନି ଯାଏ, ନି ଯାଏ, ମୁଇଁ କହିଦେଇଛେଁ ବାରମ୍ବାର ତମକେ। ହ୍ୟାଲୋ। ମୁଇଁ ଘରକେ ନାଇଁ ଯାଏ, ବହୁତ କିଛି ହେଇଗଲାନ। ଟିଙ୍କୁ। ହଁ। କାଣା ସବୁ ଶୁଣୁଛେଁ ଏଇଟା? ହେଁ? ହଁ। କାଣା ଏ ସବୁ ଶୁଣୁଛେଁ ମୁଇଁ? ହେଁ? କିଛି ନାଇଁ। କାଣା କିଛି ନାଇଁ? ହଁ। ତମକୁ ଆମକୁ ଏଟା ବିଶ୍ୱାସ କରି ଇନ ରଖବାଟା ଭୁଲ କେଁ? ନାଇଁ, ମୋର ଭୁଲ ଅଛି। କେନ୍ତା? ନାନୀ ତମର ମାଲିକ, ସିଏ ମାଲିକ। କେନ୍ତା ତମେ ଯଦି ତମେ ବିହା ନି ହେବା, ସେ ବିହା ଲୋକ ଛୁଆ ପିଲା ହେଲାନ, ତମେ କେନ୍ ଲଭ୍ କରବ, ବିହା ହବ, ଇଏ ହବ, ସିଏ ଗୋଟେ ଇଏ ମାଇଝି ଲୋକ, ଇଏ ଲୋକ, ତମେ ତାଙ୍କ ସାଙ୍ଗେ କାଇଁ କି କଥା? ହାଁ? ତମର କାଇଁ ଏନ୍ତା ମନ ଅଛି, ଇଏ କେନ୍ ମାଇଝି ଇଏ? ତମକୁ ତ ବିହା ହବ, ଇଏ ହବ, ସିଏ ହବ, ତମେ ଇଥିର୍ ଲାଗି ତମେ ସୁଇସାଇଡ ଆଟେମ୍ପ୍ଟ କରୁଛ? ଆଜ୍ଞା, ପ୍ରୁଫ ଦରକାର କା ତମକେ? ହାଁ? ତମକେ ପ୍ରୁଫ ଦରକାର? ହଁ। ହାଁ? କାଣା ପ୍ରୁଫ ଦେବ? ଦେଖ, ମୁଁ ଫଟୋ ପଠେଇଦେମି, ଦେଖ। ହଁ, ପଠ। ଦେଖ, ତାଙ୍କର ହ୍ୱାଟ୍ସଆପ୍ ଚେକ୍ କର। ହଁ, କାଣା ଫଟୋ? ଫଟୋ ପଠେଇଦେମି, ଦେଖ, ହ୍ୱାଟ୍ସଆପ୍ ଚେକ୍ କର। ହଁ, ପଠ। ପଠେଇ ଦେଇଛେଁ, ତାଙ୍କର ହ୍ୱାଟ୍ସଆପ୍ ଚେକ୍ କର ଟିକେ। ହଁ। ବ୍ଲକ୍ ମରା ହେଇଛି, ଚେକ୍ କର। ଆରେ ମୁଇଁ ଯିବାର୍ ଲାଗି ନି ଚାହୁଁନ, ଜାନଲ ତ। ଯାହା ହେଲା ହେଲା, ବହୁତ କିଛି ହେଇଛି। କାଣା? କାଣା? ହ୍ୟାଲୋ। ହଁ। ହଁ। କାଣା? ଦେଖଲ କେଁ? ହଁ ଯେ, ଏସବୁ ଜିନିଷ କାଣା? ମୁଇଁ ତ ବୁଝି ନି ପାରବାର୍ କଥା। କାଣା? କାଣା କଲ? ମୁଇଁ ବୁଝିନି।